ହ୍ୟାଲୋ ଫ୍ରେଣ୍ଡ, ସବକୁ ମୋର୍ ଜୁହାର, ଜୟ ମା ସମଲେଇ। ତ ଆପଣମାନେ ପଛଆଡ଼ୁ ଦେଖିକରି ଜାନି ପାରୁଥିବେ, ମୁଇଁ କିଚେନ୍ରେ ଏକା ଅଛେଁ। ଆର୍ ଚାଲୁନ୍ ଦେଖାମି ନିକେ ମୁଇଁ କାଣା କାଣା ଆଜି ରାନ୍ଧିଛେଁ। ଇଟା ଦେଖୁନ୍, ଝୁନଗା ଡାଲି ରାନ୍ଧିଛେଁ। ଏଥିରେ ଆଲୁ, ବାଇଗନ୍, ପାତଲଘଣ୍ଟା ସବୁ ପକେଇକରି ଆଉ ଚଟନି ପତର୍ ବି ଦେଇଦେଇଛେଁ। ଆଉ ଇଟା ଯେ ମୂଲା ଶାଗ୍, ବାଦାମ ବଟା, ବାଇଗନ୍, ପାତଲଘଣ୍ଟା ଏଥି ବି ଲଗେଇଛେଁ। ଇଟା ଯେ ମୁଇଁ ଚିପ୍ସ ଛାନିଛେଁ। ଆଉ ଇ ଚିପ୍ସ ନିକେ ବାବୁ ଲାଗି ଏକା ଛାନି ଦେସି ନ, ଏଥିରେ ନିକେ ଭାତ୍ ଦେଇଦିଅ ବଲସି, ଗୁପଚୁପ୍ ବଲି ଖାଇଦେସି। ତ ତାର୍ ଲାଗି ଏକା ଟିକେ ଛାନି ଦେଇଛେଁ ନ। ଆଉ ଇଟା ମୁଇଁ ଇଆଡ଼େ କଦଲୀ ଭଜା କରୁଛେଁ। ଆଉ କେତେ କ୍ରିସ୍ପି ହେଇଛେ ଦେଖୁନ୍। ଆଉ କଦଲୀ ଭଜାଟା ଟିକେ ପଛେ କରସି, କାଁ ହେଲେ କି ଭଜା ଟିକେ ଜିନିଷ୍ ଥଣ୍ଡା ହେଇଗଲେ ଭଲ୍ ନି ଲାଗେ କିନି, ଗରମ୍ ଗରମ୍ ଭଲ୍ ଲାଗ୍ବା ବୋଲି ପଛେ ଏକା ଇଟା ଟିକେ ଭଜା କଲି। ଆଉ କାକୁଡ଼ି, ମୂଲାକେ ବି କାଟିକରି ରଖିଦେଇଛେଁ। ଆଉ ଇଟା ଥିଲା ରନ୍ଧା ବଢ଼ା, ଆଉ ଇଟା ମୁଇଁ ବାଢ଼ଲି ଇହାଦେ ଖାଇବାର୍ ଲାଗି। ଇଟା ଥିଲା ଗୁଟେ ଛୋଟିଆ ମୋର୍ ବ୍ଲଗ୍ଟେ, ମିନି ବ୍ଲଗ୍ଟେ। ଆଶା କରୁଛେଁ ଆପଣମାନଙ୍କୁ ଭଲ୍ ଲାଗିଥିବା। ଲାଇକ୍, କମେଣ୍ଟ କରିଦେବେ ଫ୍ରେଣ୍ଡ। ରହୁଛେଁ, ବାଏ ବାଏ।